Guys, welcome to my new vlog. ମୋର୍ 6 ନମ୍ବର ଭ୍ଲଗ୍‌ରେ ସବକେ ସ୍ୱାଗତ କରୁଛେଁ। ତ ଇଟା ଆମେ ଆମର୍ କଲେଜକେ ଯାଇଥିଲୁ ଏକ୍ଜାମ ଦେଇ, ଆଉ ଏକ୍ଜାମ ସରଲାନ, ଆଉ ଏକ୍ଜାମ ସରଲା ପରେ ଇଟା ଆମେ ଜିଦା ଦୁକାନେ ଅଛୁନ୍, ଆଉ ଇନ ଇହାଦେ ତରବୁଜ ଖା ଚାଲିଛେ। ହଁ, ଚାଲ। ଦେଖ, ଏମାନଙ୍କର ଏକ୍ଜାମ ବି ଭଲ୍ ହେଇଛେ। ବାକି ମାନେ ତରବୁଜ ନାଇଁ ଖାଇକରି ପଲଉଛନ୍। ଆମେ ତରବୁଜ ନାଇଁ ଖାଇ, ବଟ୍ ଫିସ୍ ପିଇକରି ଯାଉଛୁଁ। ଫିସ୍ ପିଇକରି ଯିବେ। ହଁ। ଆଗ, ଆଉ ଏଇଟା ଆମର ତରବୁଜ ହେଇକରି ନା କଟା। ଆଗ, ତରବୁଜ, ପୁରା ଏକ ନମ୍ବର ତରବୁଜ ଅଛି। ଏଇଟା ବରକାନୀ ପେଟ୍ରୋଲ ଦୁକାନ ସେନ ଅଛି। ଆଉ ଦେଖ, ତରବୁଜ କେନ୍ତା। ତରବୁଜ। ଦିଅ ଯେନ୍ଟା ଗୁଟେ ଭଲ୍ଟା ବାହାରବା। କେତେରୁ କେତେ ବେଲେ ବସୁଛ ଏଇଟା? ଆଁ? କେତେରୁ କେତେ ବେଲେ ତକ୍ ବସୁଛ? ଏଟା 9ରୁ 5। 9ରୁ 5। ରେଟ୍ କାଣା ଅଛି ତାର୍? କିଲୋ 10। ଦେଖ, କିଲୋ 10 ଅଛେ। ଏଟା ବରକାନୀ ପେଟ୍ରୋଲ ପମ୍ପର ସାଇଡ଼୍‌ରେ ତାକର୍ ସପ୍‌ଟା ଲଗେଇଛନ୍। ଇନୁ 9ରୁ 5 ବଜେ ତକ୍ ଇନ ସବୁବେଲେ ଆଭେଲେବୁଲ୍ ଅଛେ। କିଲୋ 10 ଟଙ୍କା ଭାବରେ ତରବୁଜ ପାଇପାରବ। ଦେଖ, ଭିତରେ ମେଟେରିଆଲ ବି ଭଲ୍ ଅଛେ। ଏଟା ତରବୁଜ ଇହାଦେ କଟା ହଉଛେ। ହ୍ୟାପି ବାର୍ଥଡେ କରବୁ? ହ୍ୟାପି ବାର୍ଥଡେ ନି, ଏଟା ତରବୁଜ ଇଟା 20 ଟଙ୍କା ପହେଲା ଘିନଲୁନ୍, ଯେନ୍ଟା କି କଞ୍ଚା ବାହାରଲା, ପହେଲା ଏଟା ମାଲିଆଟା ଏ, ହ୍ୟାପି ବାର୍ଥଡେ ଫେପି ବାର୍ଥଡେ ନି ସେ। 40 ଟଙ୍କା କହିବ ନବୁ, 20 ଟଙ୍କା ଦେବ, 100 ନଦି ଆଇବେ ତାପରେ। ଧର, ଧର। ଇଟା ଗୁଟେ ପିସ୍ ଗୋଟେ ଦେମି, ହଁ, ରଖ, ନୁନ୍ ଜାଲମା ଦେମା। ଦେଖି ପାରୁଥିବ, ଏଟା ଜିତ୍ ଦା କାଟୁଛନ୍। କାଟବେ ହୋ। ଧର, କାଟୁ ଧର। ଆରେ ଆମର୍ ପିଲା କାହ୍ନା, ଓପନିଂ କରିଦେଇଛନ୍। କାହ୍ନା ହେଲା କାଟି। ସବକର୍ ଜେବ୍ କାଟି କାଟି ତାର୍ ଅଭ୍ୟାସ ଅଛେ କାଟବାର୍, ତ ଏଟା କାଟୁଛେ। ବହୁତ ବଡ଼। ଓ ଦା, ଓ ଦା, ଦେଖ, ଦେଖ, କେନ୍ତା ବେଟି ନେଲେନ, ଦେଖ, ତାକର୍ ଭାଗ ପହେଲାନୁ। ବହୁତ ବଡ଼ କଟାକାରଟେ ଏଇଟା। ଗୋଟେ ବଡ଼ଟା କିଏ ପାଇବା। ଏଟା କଟା ହଉଛେ। ଆର୍ ଇଆଡ଼େ ଦେଖି ପାରୁଥିବ, ପହେଲାରୁ ଏମାନେ ଆଇକରି ଗୁଟେ ଏଟା ଖାଉଛନ୍। କଞ୍ଚାଟା ବି ଧରି ଦଉଛନ୍। ଏମାନଙ୍କର ଅଣ୍ଡା ଉତ୍ପାଦନ କେନ୍ଦ୍ର ଅଛେ ମଧିଆପାଲି ନେ। ଆଉ ଏ ବାବୁ ତ ଖାଉଛନ୍ ଖାବାର୍ ଦି, ଆଉ ଏଇଟା ଦେଖ, ଏକ୍ଜାମରେ କମ୍ ମାର୍କ ଆନିଛେ, ଫେର୍ ବି ଖାବାର୍ ଦି ବ୍ୟସ୍ତ। ହସୁଛେ ଦେଖ ଫେର୍, ଲାଜ୍ ସରମ୍ ନିନ ମୁହେଁ। ଏକ୍ଜାମରେ କମ୍ ମାର୍କ ଆନିକରି ଜହ ଖାଉଛେ। ହଁ, ଜହ ଖାଉଛେ। କାଣା ତ ଆନଲୁନ ସମାନ ଭାଗେ, ଆର୍ ଏଟାକେ ବଡ଼ ଭାଗଟେ ପଡ଼ିଛେ ଦେଖ, ହେଥିର୍ ଲାଗି ହସି ହସି ଖାଉଛେ ପୁରା ଦାନ୍ତ ଦେଖେଇ କରି। ଆର୍ ଏମାନଙ୍କର ଭାଗେ ଛୋଟଟା ପଡ଼ିଗଲା, ମନ ଦୁଃଖ କରୁଛନ୍। ବହୁତ ଖରାପ ଲାଗୁଛେ। ବହୁତ ଖରାପ ଲାଗୁଛେ। ବିହନ, ବିହନ ତୋରଟା। ଆଉ ମୋର୍ ଥି ତ ଖାଲି ବିହନ ଅଛେ, କାଣା କହେମି। ଏଟାର ଭାଗେ ନିଜେ କାଟଲା, ନିଜେ ବଡ଼ଟା ନେଇଯାଇଛେ ସବକର୍ନୁ, ଆର୍ ଖାଉଛେ ଦେଖ। ସାନଟା ଦେଲି ରିସାଲା। ଏକ୍ଜାମର ଫେଲର ଟେନସନ୍ ଦେଖ। କେ ଦେଖ, ନୁନ୍ ବେଶୀ ଲଗେଇକରି ପାଏନ୍ ଧୁଇକରି ଖାଉଛନ୍। କାଁ ମଜା? ୱାଟରମେଲନ୍‌କେ ପୁରା ୱାଟରମେଲନ୍‌ରେ ୱାଟର୍‌ରେ ବୁଦି ବୁଦି ଖାଇଦେଲେନ।